ରାଜକୁମାର କଲେଜ, ରାୟପୁର। ଆମେ କହେସୁଁ, କାହିଁ ଗଲା ସେ ରଜା ଆର୍ କାହିଁ ଗଲା ସେମାନଙ୍କର ରାଜପାଟ। ହେଲେ ଯେନ୍ମାନେ ରାଜକୁମାର କଲେଜ ଆଏସନ୍, ସେମାନେ ହିଁ ଜାନବେ ଯେ ଆଏଜ୍ ବି ରଜାମାନେ ଅଛନ୍ ଆର୍ ଆଏଜ୍ ବି ଅଛେ ତାକର୍ ରାଜ। ସଂସ୍କୃତେ ଗୁଟେ ଶ୍ଲୋକ ଅଛେ, "ସ୍ୱଦେଶେ ପୂଜ୍ୟତେ ରାଜା, ବିଦ୍ୱାନ ସର୍ବତ୍ର ପୂଜ୍ୟତେ।" ରାଜକୁମାର କଲେଜ ରାୟପୁର ନେ ଥିବାର ଜନାଶୁନା ଅତି ଶହ ଶହ ବଛର ଜୁନା କଲେଜ। ପଶ୍ଚିମାଞ୍ଚଲର ଭିନ୍ ଭିନ୍ ଠାନୁ ଇ କଲେଜ ପାଠ୍ ପଢ଼ବାର୍କେ ଯାଇକରି ଭବିଷ୍ୟତ ଉଜୁଲ ହେବାର ସଙ୍ଗେ ସଙ୍ଗେ ଜନେ ଜନେ ଭଲ୍ ମନୁଷ୍ ଭାବେ ନାଁ କରିଛନ୍ ବହୁତ ଲୋକ୍। ସମ୍ବଲପୁରର ରାଜକୁମାର କଲେଜକେ ପ୍ରିନ୍ସ କଲେଜ ବୋଲି ସଭେ ଜାନିଛନ୍। ସମିଆ ଆସିଛେ ଆମର ଇତିହାସକେ ସୁରତା କରବାର୍ ଲାଗି। ମୁଇଁ ଆପଣମାନଙ୍କୁ କହୁଛେଁ ଇ କଥା କାଏଁ ଯେ? ମୁଇଁ ଇଥିର୍ ଲାଗି କହୁଛେଁ ଯେ ମାଇନ୍ତା ଦାମୋଦର ପୁରୋହିତ, ଘର ଗୁରୁପଡ଼ା, ସମ୍ବଲପୁର। ପାଠ୍ ପଢ଼ିଛନ୍ ରାଜକୁମାର କଲେଜନୁ ଆର୍ ସେ କଲେଜନୁ ସୌଭାଗ୍ୟର ବିଷୟ ଥି ମାଷ୍ଟର ହେବାର ସଙ୍ଗେ ସଙ୍ଗେ ପରେ ପ୍ରିନ୍ସିପାଲ ହେଇଛନ୍। କେତେ ମୁହଁନୁ ଶୁନସୁଁ କେତେ କଥା। ଇହାଚେନ୍ ରାଜକୁମାର କଲେଜ ବହୁତ ଉନ୍ନତି ବାଟେ ସୁଦୂର ଗଲାନ, ହେଲେ ସେ ଆଗର ବାଗିର କଥା ନାଇଁନ। କିଛି ନୁକ, କିଛି ଅଲଗା ହେଲାନ। ଓଡ଼ିଶା ଆର୍ ଛତିଶଗଡ଼ର ରଜାମାନେ ଇ କଲେଜନୁ ମେମ୍ବର ଅଛନ୍। ଆନୁଆଲ ଫଙ୍କସନ୍ ସବୁ ବଛର ଡିସେମ୍ବର 22 ତାରିଖନେ ହେଇଥିସି। ଘୋଡ଼ା ସବାରମାନେ ଆଏଜ୍ ବି ମୁଖିଆ ଅତିଥିକେ ଉଲେ ଦୁଲେ ସମ୍ମାନ ଜନେଇ ସ୍ୱାଗତ କରିଥିସନ୍। ହେଲେ ସବୁଦିନ ସମାନ ନାଇଁ ଥାଏ। ଲୋକ୍ ଆସୁଥିବେ ଆର୍ ଯାଉଥିବେ, ହେଲେ ରାଜକୁମାର କଲେଜ ବାଗିର କଲେଜ ଏନ୍ତା ରହିଥିବା। 1882 ମସିହାନୁ ଆଏଜ୍ ତକ୍ ଇ କଲେଜ ଅଛେ। ଯଦି କିଏ ପଚରାବା, କେନ୍ ସ୍କୁଲରେ ଆଏଜ୍ ବି ବ୍ରିଟିଶ ସମିଆର ଛାପ୍ ଅଛେ, ତ ସବକର୍ ମୁହେଁ ଗୁଟେ ଉତ୍ତର, ରାଜକୁମାର କଲେଜ ଆର୍ ସେଣ୍ଟ ପଲ୍ ସ୍କୁଲ। ତାହେଲେ ଆସୁନ୍ ଆର୍ ଇ ସ୍କୁଲର ଚାରିକୁତି ଦେଖୁନ୍, କେତନି କେତେ ଜ୍ଞାନ ଯୁଗାଡ଼ କରୁନ୍ ଇଠାନୁ ଆର୍ ଶିଖୁନ୍ ଇଠାନର ଭିନ୍ ଭିନ୍ ପାଠ୍। ରାଜକୁମାର କଲେଜ, ରାୟପୁର।